ଖରା ଛୁଟି ହେଇଛେ ଆର୍ ମାମୁଁ ଘରକେ ଗଲନ କି ନାଇଁ? ହେଲୋ ସମ୍ବଲପୁରୀ ଟୁକେଲ୍ ପିଲାମାନେ, ଆଜି ଯିମି ମୁଇଁ ମୋର୍ ମାମୁଁ ଘରକେ। ଖରା ଛୁଟି ହେଇଛେ ଆର୍ ମାମୁଁ ଘରକେ ନି ଗଲେ କେଁ ମଜା? ମାମୁଁ ଘର୍ ଗାଁକେ ଗଲା ବେଲେ ଗୁଟେ କଥାଟେ ସୋର୍ ହେଇଗଲା। ଯେତେବେଲେ ମୁଇଁ ଛୋଟ୍ ଥିନି, ସେତେବେଲେ କହୁଥିନି କି ଖରା ଛୁଟି ମାମୁଁ ଘର୍ ଯିବାର୍ ଛୁଟି ଆଏ ବୋଲି। ବଡ଼୍ ହେନି ଯେନ୍ତା ଜାନ୍ନି ଯେ ଖରା ବହୁତ୍ ହେସି, ଖରା ଛୁଟି ଦେସନ୍ ବୋଲି। କଥାରେ କଥାରେ ତ ଆମର୍ ମାମୁଁ ଘରକେ ବି ପହଞ୍ଚି ଗନିନ। ସେନ୍କେ ଗଲା ପରେ ଦେଖିନି ଯେ ମୋର୍ ମାଉସୀ ଘରେ ବି ଆଇଥିଲେ। ଏତେ ଖୁସ୍ ଲାଗଲା ଯେ ମତେ ମୋର୍ ଖାଇବାର୍ ଭିଡିଓ ବି ବନାବାର୍ଟା ମୁଇଁ ଭୁଲି ଗନି। ଆମେ ଆସିଛୁଁ ବୋଲି ମୋର୍ ଦାଦା ନାଇଁ ଜାନିଥେଇ, ହେଥିର୍ ଲାଗି ସାଙ୍ଗମାନେ ମୋର୍ ଦାଦା ଖେତ୍କେ ପଲେଇଥିଲେ। ବେଲେ ଆମେ ସରପ୍ରାଇଜ ଦେମୁ ବୋଲି ଖେତ୍କେ ପଲେଇ ଯାଇଥିନୁ। ଦେଖଲା ବେଲେ ମୋର୍ ଦାଦା କେନ୍ ଆଡୁ ଜାନ୍ଲେ ଯେ ଘରକେ ପଲେଇ ଆସିଥିଲେ ନ। ଆମର୍ ଲାଗି ସରପ୍ରାଇଜ ହେଇଗଲା ସେଟା। କେନ୍ ଆଡୁ ଜାନିଥିଲେ ଆମେ ଆସିଛୁଁ ବୋଲି ଯେ ମାଛ୍ ଧରିକରି ବି ପଲେଇ ଆସିଥିଲେ। ଇନେ ଦେଖ ଆମର୍ ଉତ୍ପତ୍ତି। କାଁ କରୁଛେ ରେ ମନି? ବାକି ସାଙ୍ଗମାନେ, ଆମେ ଟିକେ ର ଟାଇମ୍ ରହେନୁ, କାଁ ହେଲେ ବେଲେ ମୋର୍ ବାପାର କେଁ ଇମ୍ପୋର୍ଟାଣ୍ଟ କାମ୍ ଥିଲା ଯେ ପଲେଇ ଆସ୍ନୁ। ଜାନିଛ ସାଙ୍ଗମାନେ ଗୁଟେ କଥାଟେ, ମୋର୍ ଦାଦା ଆମର୍ ଲାଗି ଯେନ୍ ମାଛ୍ ଆନିଥିଲେ, ଆମେ ସେ ମାଛ୍ ଧରିକରି ଘରକେ ପଲେଇ ଆସ୍ନୁ। ଦେଖ ସାଙ୍ଗମାନେ, ମୁଇଁ ଆମ୍ ବି ଏତେଟେ ଧରିକରି ପଲେଇ ଆସ୍ନି, ଆଉ ପଣସ୍ ବି ଆଉ ମାଛ୍ ବି ଆନି ପକା। ବାକି ସାଙ୍ଗମାନେ, ମୋର୍ ଦାଦା ଆସ୍ଲା ବେଲେ ଆମକୁ ରାଗ୍ ହେଇଥିଲେ, କାଁ ହେଲେ ବେଲେ ଆମେ ନାଇଁ ରହିଛି। ହେଥିର୍ ଲାଗି ସାଙ୍ଗମାନେ, ମୋର୍ ଦାଦାକେ ମୁଇଁ ଭୁର୍ତି କରି ଆସିଛେଁ, ଆର୍ ଦିନେ ଆସ୍ଲେ ପୁରା ଯେନ୍ତା କରି ହେଲେ ରହେମି ବୋଲି।